ହ୍ୟାଲୋ ଏଭ୍ରିୱାନ୍, ନମସ୍କାର। କେନ୍ତା ଅଛନ୍ ସଭେ? ଆମେ ସବୁ ଭଲ୍ ଅଛୁଁ। ଆଉ ଆପଣମାନେ ଦେଖିପାରୁଥିବେ, ଆମେ ଆସିଛୁଁ କୋରାପୁଟ ଜଗନ୍ନାଥ ମନ୍ଦିର, ଯେନ୍ଠାନେ କି ଜଗନ୍ନାଥ ଭଗବାନର ସବୁ ବେଶ ଆପଣମାନକେ ଦେଖବାର୍ ଲାଗି ମିଲିଯିବା। ତ ଚାଲୁତ୍ ଆପଣମାନକେ ଦେଖାବି ଇ ମନ୍ଦିରରେ କାଁ କାଣା ସବୁ ଅଛେ। ଇନେ ଭିତରେ ଫୋନ୍ ଏଲାଉ ନିନ, ତ ଆମେ ଗଲୁଁ ଭିତରେ, ଦର୍ଶନ କଲୁଁ ଭଗବାନର, ତାପରେ ବାହାରି ଆସ୍ଲୁଁ ବାହାରକେ। ବାହାରକେ ବାହାରି ଆସ୍ଲା ପରେ ଯେନ୍ ମନ୍ଦିରର ଭାଉଁରେ ପୁରା ମାନେ ମହାପ୍ରଭୁର ସବୁ ବେଶ ଗୁଟେ ପରେ ଗୁଟେ, ଗୁଟେ ପରେ ଗୁଟେ ରଖା ହେଇଛେ। ଆପଣମାନେ ବୁଲିକିରି ପୁରା ଦେଖିପାରବେ ଆରାମସେ, ଆଉ ବାହାରେ ଫଟୋ ବି ନେଇ ପାରବେ। ଇନେ ବାହାରେ ଏଲାଉ ଅଛେ, ବାକି ମନ୍ଦିର ଭିତରେ ଏଲାଉ ନିନ। ତ ଇଟା ଦେଖି ସାରଲା ପରେ ତଲେ ଆହୁରି ଅଛେ, ଆହୁରି ବଢ଼ିଆ ବଢ଼ିଆ ଜିନିଷ୍ ଦେଖବାର୍ ଲାଗି ଅଛେ ପୁରା, ଆପଣମାନକେ ଦେଖାବି। ଆମେ ମନ୍ଦିର ଦର୍ଶନ କରି ସାରଲା ପରେ ବାହାରେ ବି ଆପଣମାନକେ ଦେଖାଲି କେତେ ପ୍ରକାର ଭଗବାନର ବେଶ ଅଛନ୍। ତାର୍ ଛଡ଼ା ତଲେ ବି ମାନେ ମନ୍ଦିରଟା ଟିକେ ହାଇଟ୍ରେ ଅଛେ ନା, ତ ତଲେ ବି ଆପଣମାନକେ ଦେଖାଲି ମନ୍ଦିରର ମାନେ ତଲେ ବି କେତେ ପ୍ରକାର ଭଗବାନର ବେଶ ସବୁ କରାକି ରଖା ହେଇଛେ। ଆଉ ଇଟା ଆଉ ଗୁଟେ ମାନେ ଆଉ ଟିକେ ତଲେ ଇଟା କେନ୍ ଜାଗାରେ ମହାପ୍ରଭୁ କେନ୍ ପ୍ରକାରରେ ଅଛନ୍, ମାନେ ସେ ସବୁ ଇନେ ବନା ହେଇଛେ, କେନ୍ତା ରୂପରେ ସେନେ ପୂଜା ପାଉଛନ୍। ତ ଇନେ ଦେଖୁନ୍ ଆପଣମାନେ, ଇନେକେ ଆଇଲେ ଲାଗ୍ବା କେତେଟା ଜାଗା ମୁଇଁ ବୁଲିକିରି ପଲେଇ ଆସ୍ଲି ଲେଖେ। ଇଟା ଭଗବାନର ଅଲଗା ଅଲଗା ଜାଗାରେ କେନ୍ତା କେନ୍ତା ପୂଜା ପାଉଛନ୍, ଏସବୁ ଇନେ ବନାଲା ହେଇଛେ। ଏତ୍କି ଥିଲା ଜଗନ୍ନାଥ ମନ୍ଦିରର ଭିଡିଓ। ଆପଣମାନେ ଆସୁନ୍, କୋରାପୁଟ ବୁଲି ଯାଉନ୍। ଇନେ ବହୁତ ବଢ଼ିଆ ବଢ଼ିଆ ଜାଗା ଅଛେ ଦେଖବାର୍ ଲାଗି, ବୁଲବାର୍ ଲାଗି, ଜାନବାର୍ ଲାଗି। ତ ଆଜିର୍ ବ୍ଲଗ୍ଟା ଇନେ ରଖମା ନ। ଆଉ ଯେ ବି ନୂଆ ଆସିଛ ଆମର୍ ଚ୍ୟାନେଲ୍କେ, ପ୍ଲିଜ୍ ସବସ୍କ୍ରାଇବ୍ କରବ। ଫେର୍ ଭେଟ୍ ହେମା ଆଉ ଗୁଟେ ବ୍ଲଗ୍ରେ। ଆଉ ଗୁଟେ ବ୍ଲଗ୍ରେ ମୁଇଁ ଦେଖାବି ଆମେ ଆମର୍ ଇ କୋରାପୁଟ ମ୍ୟୁଜିୟମ୍ କେନ୍ତା ସଜେଇ କରି ରଖିଛନ୍, ଆଉ କାଣା ସବୁ ବ୍ୟବହାର୍ କରୁଥିଲେ, ସବୁ ସେନେ ମ୍ୟୁଜିୟମ୍ନେ ସଜା ହେଇକିରି ରଖା ହେଇଛେ ବହୁତ ସୁନ୍ଦର ଭାବରେ। ତ ଆପଣମାନକେ ନେକ୍ସଟ ବ୍ଲଗ୍ରେ ହେଟା ଦେଖାବି। ତ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍।